ଜୟ ମା ସମଲେଶ୍ୱରୀ ମେଲୋଡି। ଆପଣମାନେ ଭଲ୍ ଥିବେ ବୋଲି ଆଶା ଆର୍ ବିଶ୍ୱାସ। ତ ଆମେ ବି ଠିକ୍ ଅଛୁଁ। ତ ଇଟା ଆମର ବ୍ଲଗର ଗୋଟେ ଅଛନ୍, ତ ତାକର୍ ସାଙ୍ଗେ କଥା ହେମା। ଟିକେ କହନା ଆଜ୍ଞା। ହାଇ ଗାଇସ୍, ଆମେ ଇଟା ଆସିଛୁଁ ଡୁଲକିଝେର୍। ଆଜି ବହୁତ ଲେଟ୍ରେ ଟିକେ ଆସେ, ବହୁତ ଖରା ହଉଛେ। ଯେତେ ବି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ଭାଇମାନେ, ଦୁଦାମାନେ ସବୁ ଅଛନ୍, ଆମର୍ ଡୁଲକିଝେର୍ର ଦେଖି ଆସବେ ପ୍ରୋଗ୍ରାମଟା। ଆର୍ କାଣା କହେମି, ଇଟା ଆମର୍ ମିଶାନ ବାଲା, ଆରୁ ଆମର୍ ଚ୍ୟାନେଲ୍କେ ଟିକେ like and subscribe and share କରିଦେବେ। ଇଟା ହେଦିନ ଇଟା ପଡ଼ିଗଲେ ଝୁମରାତି ପ୍ରୋଗ୍ରାମ ଯାଇଥିଲେ ଆରୁ ପିଣ୍ଡି ନୁ ଗିରି ଗଲେ। ତ ଦେଖିପାରୁଥିବ, ଇଟା ଆମର୍ ଗାଡ଼ି ଇନା ଠିଆ ହେଇକରି ଅଛେ। ତ ଇହାଦେ ପୂଜା ପୂଜି କର୍ମା, ତ ବଜାମା, ତାପରେ ନିଶାନ ମାନେ ସବୁ ଉତରଉଛନ୍ ତଲକେ ପିଲାମାନେ। ଇଟା ତାଲ୍ ବାଲା ମାନେ ନୂଆ ନୂଆଟା ଯୋଡ଼ କରୁଛୁଁ, ଛୋଟିଆ ଛୋଟିଆ ଛୁଆମାନେ। ଇଟା ଦେଖ। ଖତରା ନାଚବେ। ଖତରା ନାଚବେ ଖାଲି ମାନେ। ତ ଇଟା ଏଖା, ଇଟା ଆମର୍ ଡ୍ରାଇଭର ଆଜ୍ଞା ଏ। ଇଏ ତ କାଏ ଧରି ଆଜି? Chill, chill, chill beer. Chill, chill beer ଧରିଛନ୍। ଇଟା ଆମର୍ ସବୁ ଦେଖିପାରୁଥିବ, ଏନ୍ତା ସଜା ହେଇଛେ। ପିଲାମାନେ ଏଇନ ବସନ୍, ନାସ୍ତା କରି ସାରିଲେଣି ବର୍ତ୍ତମାନ ଏଇଟା। ତ ଭିଡିଓକେ ଦେଖିପାରୁଥିବ, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବ, ଇନଷ୍ଟାଗ୍ରାମରେ ଫଲୋ କରବ। ତ ଜ୍ୟାଦା ଲମ୍ବା ଏଖା ନି କରେ, ଭିଡିଓକେ ଇନ ଏଖା ଏଣ୍ଡ କରବି କେ, ଏଣ୍ଡ କରୁଛେଁ ଇନ ଏଖା। ତ ଜୟ ମା ସମଲେଶ୍ୱରୀ, ଜୟ କଲା।